Hello guys, welcome to this new amazing vlog. ତ ଆଜିର୍ ବ୍ଲଗ୍‌ରେ ଆମେ ଦେଖମା ଆମର୍ ଲାଲ ପରୀର ହେବା ସର୍ଭିସିଂ। ତ ସର୍ଭିସିଂ ବାଲା ଆସୁଛନ୍ ନା, ଚାହାରବାଲ ତକ୍ ପହଞ୍ଚଲେ, ଆଉ ଦେଖୁଁ କେନ୍ତା କରି ଆମର୍ ଗାଡ଼ି ସର୍ଭିସିଂ କରସନ୍ ଯେ। ଚାଲ ଦେଖମା ଭଲସେ। ତ ମୁଇଁ ମିନି ବ୍ଲଗ୍ ବନଉ ଆଗେ ଥିଲି ନା, ମାତ୍ର ଭାବଲି ଯେ ଇଟା ତ ଖୁବ୍ ବେଶୀ ଲମ୍ବା ହେଇଯିବା, ତାର୍ ଲାଗି ଲଙ୍ଗ୍ ବ୍ଲଗ୍‌ରେ ଇଟାକେ ଏଡ୍ କର୍ମା। ତ ଚାଲ ଦେଖମା କେତେବେଲକେ ସର୍ଭିସିଂ ବାଲା ଆସୁଛେ ଆର୍ କେତେବେଲେ ଗାଡ଼ି କରବେ ସର୍ଭିସିଂ। ସୋ ଗାଡ଼ିକେ ଦେଖି ପାରୁଥିବ, ସିଟଲାନେ ରଖା ହେଇଛେ। ରହ। ଆଉ ଟିକେ ଦରକାର। ଟାୟାର ଶକ୍ତି ପ୍ଲସ୍ ପୁରା ଲାଗୁଛେ। ହ୍ୟାଣ୍ଡେଲ କେ ଦେଖନୁ। ହେଁ? ନାଇଁ, ଏବେ ପିଲା ଗଲା ସାଇକେଲ ଥି। ସୋ ଗାଇସ୍, ଦେଖି ପାରୁଥିବ, ସେଟା ହେଲା ଗିୟର ଅଏଲ୍, ପୁରା କଲିଆ ହେଇଗଲା ନା, ଖତରନାକ ଦିଶୁଛେ। ତ ଏଇଟା ହେଲା ମହିନ୍ଦ୍ରାର 475DI। ଏଣ୍ଡ ମୁଇଁ ଦେଖ ପୁରା ଖତରନାକ ଘିନ୍ ଲାଗୁଛେ ନା। ମୋଟା ହେଇଯାଇଛେ। ପୁରା ମୋଟା ହେଇଯାଇଛେ ନା। ନୂଆ ସାମାନ ମାନେ ହେଇଛେ, ନୂଆ ଗିୟର ଅଏଲ୍। ଦେଖୁଁ ଆଡ଼େ, ଏସୁର କାମ ନେ କେନ୍ତା ବାହାରିଛେ। ଘିନା ବାହାରିଛେ ପୁରା। ଦେଖୁନ୍। ହେଲେ ବି ହେତ୍କି ନାଇଁ। ହଁ ନା। ଏନ୍ତି ସ୍କୁଟି ତ ଥିଲା ନା ରେ, ଜଲ୍ଦି ଦିନ। ହଁ, ହଳଦିଆଟା। ଦେଖିଛ। ବୁଢ଼ୀକେ ମୁଇଁ ବି କାଲି ଆଖେ ଭଲସେ ଦେଖିଲି, ଆର୍ ଜାନଲି। ଖୁବ୍ କୁଦା କୁଦା ସିନେ ନା? ନାଇଁ, ଏଟା ଛାନବାର୍ ନାଇଁ ପଡ଼େ ନା। କଥା ହେଇ ନି ପାର ନା। ପ୍ରୋବ୍ଲେମ୍ ହଉଛେ ନା ସେଟା। ଦିକେ ଦି ଉଠି ଯାଉଛେ। ବ୍ରେକ୍ ମନ ତ ଭଲ୍ ଅଛେ ଫିଲହାଲ। ଆଜି ଛନ୍ ନେମୁରେ ଟର୍କ କେ ତେଲ୍ ଦେଇକରି ଟର୍ନ କରବା ଲାଗି ଗାଡ଼ିକେ। ନାଇଁ, ଏଟା ଖୋଲବାକେ ପଡ଼ବା। ତ ଫାଇନାଲି ସର୍ଭିସିଂ ସରଲା। ଏବେ ଗାଡ଼ିକେ ସେ ଆଡ଼ର ହେନ୍ତା ଗୁଟେ ରାଉଣ୍ଡ କିନରି କରି ମୋହନ ଆନବି ବୋଲୁଛେ, ଟିକେ ସର୍ଦା ବେଡ଼ା ଟାଇପ୍‌ର ତ, ତାର୍ ଲାଗି ହଁ ନାଇଁ ହେଲେ ବୋଲୁଛୁ।